ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଶୀତ ଦିନ ଗଲା ପରେ ଆମର୍ ସେବତୀ ଗଛକେ ଆମେ କେନ୍ତା କରି ରଖ୍ଲେ ସେଟା ଆର ବର୍ଷ ଲାଗି ଫେରି ସୁରକ୍ଷିତ ହେଇକରି ରହେବା ଆଉ ଇ ଖରା ଦିନେ ନାଇଁ ମରେ, ସେଟା ମୁଇଁ ଆଜି ଆପଣମାନଙ୍କର୍ ସାଙ୍ଗେ ସେୟାର କରବାକେ ଯାଉଛେଁ। ସେବତୀ ଗଛଟା ଗୁଟେ ଶୀତ ଦିନିଆ ଫୁଲ ଗଛ ହେଲେ ବି ଆମେ ଯଦି ଏହେଦେ ତାର୍ ଟିକେ ଯତ୍ନ କରି କରି ନାଇଁ ରଖମା ଆଉ ଇଟା ଏନ୍ତା ଗମଲାରେ ଏକା ଛାଡ଼ିଦେମା ବଏଲେ ସେଟା ଖରା ଦିନେ ବଞ୍ଚି ନାଇଁ ପାରେ। ଆଉ ଖରା ଦିନ ନାଇଁ ବଞ୍ଚଲା ବଏଲେ ଆମକୁ ଫେର୍ ବର୍ଷା ଦିନେ ତାର୍ କଟିଂ ନାଇଁ ମିଲେ ଆଉ ଶୀତ ଦିନେ ଫେର୍ ଆମର୍ ଗଛମାନଙ୍କୁ ଆଉ ଆମେ ନାଇଁ ପାଇପାରୁ। ଇ ଗଛ ଯଦି ଘାଏ ଖରାପ୍ ହେଇଗଲା ବଏଲେ ଆମକୁ ଫେର୍ ନୂଆ କରି ହିଁ ନୂଆ ଗଛ ଫେର୍ କିଣବାକେ ପଡ଼ବା ଆର ଶୀତ ଦିନର୍ ଲାଗି। ବାକି ଇଟାକେ ଆମେ ଯଦି ଚାହେଁଲାମା ବଏଲେ, ଏହେଦେ ଇଟାକେ ଯତ୍ନରେ ରଖିଦେଇ ପାରମା ବଏଲେ, ଯେତେ ଖରା ହେଲେ ବି ଆମର୍ ଗଛ ଖରାପ୍ ନାଇଁ ହୁଏ ଆଉ ପୁରା ଆର ବର୍ଷ ଲାଗି ସୁରକ୍ଷିତ ହେଇକରି ରହିପାରବା। ଯେନ୍ ମାନଙ୍କର୍ ପାଖେ ବହୁତଟେ ଗମଲା ଅଛେ ଆଉ ଯାର୍ ବଗିଚାରେ ଗ୍ରୀନ୍ ନେଟ୍‌ର ସୁବିଧା ଅଛେ, ସେମାନେ ଏନ୍ତା ଗମଲାରେ ହିଁ ରଖିଦେଇ ପାରବେ ଗ୍ରୀନ୍ ନେଟ୍ ତଳେ। ବାକି ଯେହେତୁ ମୋର୍ ପାଖେ ଗ୍ରୀନ୍ ନେଟ୍‌ର ସୁବିଧା ନାଇଁନ କି ମୋର୍ ପାଖେ ବେଶୀ ଗମଲା ନାଇଁନ, ଇ ଗମଲା ମାନଙ୍କୁ କାଢ଼ି କରି ମୁଇଁ ଏଥିରେ ଫେର୍ ଖରା ଦିନିଆ ଫୁଲ ଗଛ ଲଗାବାକେ ଚାହୁଁଛେଁ। ସେଥିର୍ ଲାଗି ଯଦି ମୁଇଁ ଏମାନଙ୍କୁ ଆର୍ ଅଲଗେଇ କରି ଅଲଗା କରି ନାଇଁ ରଖମି ବଏଲେ ଇଟା ମାନେ ଆଉ ବଞ୍ଚିକରି ନାଇଁ ରହନ୍। ସେଥିର୍ ଲାଗି ଆଜି ମୁଇଁ ଏମାନଙ୍କୁ ପହେଲା କାଢ଼ିକରି ଗୁଟେ ଅଲଗା ଜାଗାରେ ଲଗାମି। ତ ଇ କୁଣ୍ଡ ମାନେ ସବୁ, ଗମଲା ସବୁ ମେଲା ହେଇଗଲେ ଏଥିରେ ଫେର୍ ମୁଇଁ ମୋର୍ ଖରା ଦିନିଆ ଫୁଲ ଗଛ ଲଗେଇ ପାରମି। ଯଦି ଆପଣମାନଙ୍କର୍ ପାଖେ ସୁବିଧା ଅଛେ ଗ୍ରୀନ୍ ନେଟ୍‌ର ଆଉ ଗମଲା ବି ବେଶୀ ଅଛେ ଖରା ଦିନିଆ ଫୁଲ ଗଛ ଲଗାବାର୍, ତ ଏଟାକେ ଏନ୍ତା ଗମଲାରେ ବି ରଖିକରି ଗ୍ରୀନ୍ ନେଟ୍‌ରେ ରଖଲେ କିଛି ନାଇଁ ହୁଏ। ବାକି ମୋର୍ ପାଖେ ସୁବିଧା ନାଇଁ ଥିବାରୁ ମତେ ଇଟା ସବୁ କାଢ଼ବାକେ ପଡୁଛେ। ଗମଲାରୁ ଗଛମାନଙ୍କୁ କାଢ଼ବାର୍ ଆଗରୁ ଆମେ ତାର୍ ଉପରର୍ ଶୁଖା ଡାଳ ସବୁ କାଢ଼ିଦେମା। ନୂଆ ନୂଆ ସମସ୍ତଙ୍କର୍ ଗମଲାରେ ତ ଏହେଦେ ନୂଆ ନୂଆ ପୁରା ଗଛମାନେ ଚେରରୁ ବାହାରି ଆଇଥିବାନ, ସେ ନୂଆ ଗଛକେ ଆମେ କିଛି ଡ୍ୟାମେଜ୍ ନାଇଁ କରୁଁ। ବାକି ଯେତେ ଆମର୍ ପୁରୁଣା ଗଛ, ପୁରୁଣା ଡାଳ ସବୁ ଅଛେ, ସବୁକେ କାଟିଦେମା। ଇ ଶୁଖା ଡାଳ ମାନଙ୍କୁ ନାଇଁ କାଟମା ବଏଲେ ଇ ଶୁଖା ଡାଳ ମାନେ ଫେର୍ ଶୁଖି ଶୁଖି କରି ନୂଆ ଡାଳ ମାନଙ୍କୁ ବି ଶୁଖେଇ ଦେବେ। ହେଥିର୍ ଲାଗି ଆମେ ଏମାନଙ୍କୁ ସବୁ କାଢ଼ିଦେମା। ଆଉ ଯେତେ ସବୁ ନୂଆ ଡାଳ ମାନେ ଅଛେ, ସେଟାକେ ହିଁ ରହବାକେ ଦେମା। ଛୋଟ୍ ଛୋଟ୍ କରି ରଖମା। ବେଶୀ ବଡ଼୍ ଗଛ ହେଇଯାଇଥିବାନ ବଏଲେ ନୂଆଟା ବି ଉପରୁ କାଟିଦେମା। ଆମର୍ ଗଛମାନଙ୍କୁ ଯେତେ ସାନ୍ ସାନ୍ କରି କରି ରଖମା, ସେଟା ସେତ୍କି କମ୍ ଜାଗାରେ ହିଁ ବେଶୀ ଗଛ ରହିପାରବା। ସେଥିର୍ ଲାଗି ଆମେ ଏମାନଙ୍କୁ ସବୁ ପୁରୁଣା କାଢ଼ି ଦେଇକରି ଯେତେ ଛୋଟ୍ କରିପାରମା, ସେଟା ଚେଷ୍ଟା କର୍ମା। ଏବେ ବି କେତେ ଜଣଙ୍କର ଗଛରେ ନୂଆ ନୂଆ କଢ଼ ଫୁଲ ସବୁ ବାହାରି ଆଇଥିସି। ଯଦି ଚାହେଁବେ ବଏଲେ ସେଟା ସବୁ ରଖିପାରବେ, ଆଉ ସେ ଫୁଲ ସବୁ ସରଲା ପରେ ହିଁ କାମ କରିପାରବେ। ବାକି ଆମେ ଯେତେ ଜଲ୍ଦି କର୍ମା, ଆମକୁ ସେତ୍କି ଜଲ୍ଦି ନୂଆ ଗମଲା ମାନେ ମିଳିପାରବା ଖରାଦିନିଆ ଫୁଲ ଗଛ ଲଗାବାର୍ ଲାଗି। ସେବତୀ ଗଛରେ ବେଶୀଟେ କଳା କଳା ପୁକ ପ୍ରାୟ ହେଇଯାଏସି। ଏନ୍ତା ପିକରେ ଦେଖୁନ୍, ମୁଇଁ କାଢ଼ି ଦଉଛେଁ ଏଇଟା। ଦେଖୁନ୍, ଏନ୍ତା କଳା କଳା ହେଇକରି ବହୁତଟେ ଲାଗିଯାଏସି। ଇ ପୁକ ଯଦି ଆମର୍ ଗଛରେ ରହେଲା ବଏଲେ ପୁରା ଗଛକେ ଖରାପ୍ କରିଦେବା। ଯଦି ହେନ୍ତା ଗଛରେ ଲାଗିଯାଇଛେ ପୁକ, ତ ଡାଳ କାଟିକରି ଏକା ଆମେ ଗଛୁ ବାହାର କରେଇଦେମା। ଏଇଟା ଯଦି ଗଛରେ ରହେଲା ବଏଲେ ବାକି ସବୁ ଡାଳକେ ସେ ପୁରା ଏଫେକ୍ଟ କରବା ଆର୍ ସବୁ ଗଛକେ ପୁରା ଖରାପ୍ କରିଦେବା। ଅବଶ୍ୟ ଫଙ୍ଗିସାଇଡ୍ ଦେଲେ ବି ସେଟା ଭଲ୍ ହେଇଯାଏସି, ବାକି ଆମେ ଫଙ୍ଗିସାଇଡ୍ ନାଇଁ ଦେଇକରି ଡାଳ କାଢ଼ିଦେମା ବଏଲେ ବେଶୀ ଭଲ୍ ହେବା। ଏବେ ଆମେ ଗୁଟେ ଟବ୍‌ରେ ଆମର୍ ଇ ସବୁ ଗଛକେ ଲଗେଇଦେମା। ମୋର୍ ପାଖେ ଟବ୍ ଅଛେ, ମୁଇଁ ହେଥିର୍ ଲାଗି ଏନ୍ତା ଟବ୍ ଗୁଟେରେ ଲଗଉଛେଁ। ଯଦି ଆପଣମାନଙ୍କର୍ ପାଖେ ଏନ୍ତା ବଡ଼୍ ଜାଗା କି ବଡ଼୍ ଗମଲା ଅଛେ ବଏଲେ ସେଥିରେ କଲେ ହେବା। କାଁ କରିକି ଆମେ ଗୁଟେ ଜାଗାରେ ଯଦି ରଖଲା ବଏଲେ ବେଶୀ ଭଲ୍‌ସେ ସବୁ ଗଛ ରହିପାରବା ଆଉ ସେଟା ଯତ୍ନରେ ରହେବା। ତ ଏଇଟା ଗୁଟେ ଭାଙ୍ଗି ଯାଇଛେ ଟବ୍‌ଟେ, ସେଥିର୍ ଲାଗି ମୁଇଁ ଏଥିରେ ଲଗାମି। ତଥାପି ବି ମୁଇଁ ଗୁଟେ ଡ୍ରେନେଜ୍ ହୋଲ୍‌ଟେ ଏଥିରେ କରିଦେଇଛେଁ, କାଁ କରିକି ଉପର ଭାଙ୍ଗିଛେ, ତଳ ତ ନାଇଁ କଣା ହେଇ, ହେଥିର୍ ଲାଗି ଏଥିରେ ଏନ୍ତା ଡ୍ରେନେଜ୍ ହୋଲ୍ କରବାରଟା ଜରୁରୀ ଆଏ। ଯଦି ଡ୍ରେନେଜ୍ ହୋଲ୍ ନାଇଁ ଥିବା ବଏଲେ ବର୍ଷା ଦିନେ ବେଶୀ ପାଣି ପାଇକରି ଗଛ ଖରାପ୍ ହେବାର୍ ଚାନ୍ସ ଥିସି। ହେଥିର୍ ଲାଗି ଆମେ ଯେନ୍ଥିରେ ବି ଇଟାକେ ରଖମା, ସେ ତାର୍ ଡ୍ରେନେଜ୍ ହୋଲ୍‌ଟା ବେଶୀ ଭଲ୍ ଭାବେ ଥିବା, ସେଟା ଚେକ୍ କରିଦେମା। ଏବେ ଆମେ ଆମର୍ ସବୁ ଗଛମାନଙ୍କୁ କାଢ଼ିକରି ଇ ଟବ୍ ଭିତରେ ହିଁ ରଖିଦେମା। ମୁଇଁ ଏଥିରେ ମାଟି ନାଇଁ ଦେବାର୍। ଯଦି ମୋର୍ ଗମଲାମାନଙ୍କୁ ବେଶୀ ବେଶୀ ମାଟି ଅଛେ, ହେଥିର୍ ଲାଗି ମାଟି ନାଇଁ ଦେବାର୍। ଆପଣମାନଙ୍କର୍ ଗମଲାର ସାଇଜ୍ ଆଉ ଚଉଡ଼ା ଦେଖିକିରି ପହେଲା ମାଟି ଟିକେ ଦେଇଦେଲେ ବି ହେବା। ଯେହେତୁ ମୋର୍ ଗମଲାରେ ବେଶୀ ହାଇଟ୍ ନାଇଁନ ଚଉଡ଼ା ବାଲା, ହେଥିର୍ ଲାଗି ମୁଇଁ ମାଟି ନାଇଁ ଦେବା। ଯଦି ବେଶୀ ଗାତ ବାଲା ଗମଲା ଆପଣମାନଙ୍କର୍ ପାଖେ ଅଛେ ଆଉ ସେଥିରେ ଗଛ ଲଗାବେ, ତ ତଳେ ଟିକେ ମାଟି ଦେଇଦେବାଟା ଭଲ୍ ହେବା। ତାପରେ ଆମେ ଗମଲାରୁ କାଢ଼ିକିରି ସବୁ ଗଛମାନଙ୍କୁ ପୁରା ଇ ଟବ୍ ଉପରେ ଟ୍ରାନ୍ସଫର୍ କରିଦେମା। ପହେଲାରୁ ଟିକେ ଟିକେ ମାଟିକେ ଏନ୍ତା ଖୁଡ଼ି ଦେମା ବେଲେ ଗଛ ବହୁତ ପୁରା ବଢ଼ିଆଁ ସେ ବାହାରି ଆଇସି। ତ ଆମକୁ ବେଶୀ ପରିଶ୍ରମ କରବାକେ ନାଇଁ ପଡ଼େ। ଟିକେ ଟିକେ ସାଇଡ଼୍ରୁ ମାଟି ଟିକେ ଖୋଳି ଦେଲେ ସେ ଗଛ ସବୁ ବଢ଼ିଆଁ ସେ ପଳେଇ ଆଏବା। ଆମେ ତାର୍ ଚେରମାନଙ୍କୁ ବେଶୀ ଡିଷ୍ଟର୍ବ ନାଇଁ କରୁଁ। ଚେର ଯଦି ବେଶୀ ଖରାପ ହେଲା ବଏଲେ ଗଛ ଖରାପ ହେବାର ଚାନ୍ସ ଥିସି। ବାକି ସେପ୍ତି ଗଛରେ ପୁରା ଏତେ ଚେର ହେଇଯାଇଥିସି ଯେ ଗୁଟେ ଦୁଇଟା ଚେର ଛିଡ଼ି ଗଲେ ବି କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଟିକେ ସାବଧାନରେ ଖାଲି କର୍ମା, ଯେନ୍ତା ଗଛ ବେଶୀ ଡ୍ୟାମେଜ୍ ନାଇଁ ହୁଏ। ତ ଇଟା ସାଙ୍ଗେ ସାଙ୍ଗେ ବାହାରି ଆଇସି ମାଟିରୁ, ଆଉ ଆମକୁ ବେଶୀ କିଛି ଚିନ୍ତା କରବାକେ ନାଇଁ ପଡ଼େ। ମାଟି ଟିକେ ସାଇଡ଼୍ ସାଇଡ଼୍ରୁ କୁଡ଼ିକରି ଯଦି ଓଲଟେଇ ଦେଇକରି ତଳ ଆଡ଼ୁ ପିଟି ଦେମା ବେଲେ ଗମଲାରୁ ବହୁତ ବଢ଼ିଆଁ ଭାବେ ବାହାରି ଆଏବା। ଯେହେତୁ ଆମର ମାଟିରେ ହିଁ ବାଲି ଅଂଶ ବେଶୀ ଅଛେ, ଯେନ୍ ମାଟିରେ ବେଶୀ ବାଲି ଅଂଶ ଥିସି, ସେଟା ଗମଲାରୁ କାଢ଼ବାକେ ବେଶୀ ପ୍ରୋବ୍ଲେମ୍ ନାଇଁ ହୁଏ। ଆଉ ଫୁଲ ଗଛମାନଙ୍କୁ ବାଲି ଅଂଶଟା ଟିକେ ବେଶୀ ରଖବାଟା ବହୁତ ଭଲ୍। ଦେଖୁନ୍, ପୁରା କେତେଟେ ଚେର ଏନ୍ତା ବାହାରି ଆଇଛେ। ତ ଏଥିରୁ ସବୁ ଚେର ନାଇଁ ରଖିକରି ଅଧା ଚେର କାଢ଼ିଦେଲେ ବି କିଛି ନାଇଁ ହୁଏ। କେତେଟେ ପୁରା ଚେର ହେଇଯାଇଛେ। ଏଇ ଚେରମାନେ ଆମେ କାଢ଼ିଦେମା ବେଲେ ହିଁ ସବୁ ଗମଲାରେ ବି ଏନ୍ତା ଏନ୍ତା ଚେର ବେଶୀ ବେଶୀଟେ ହେଇଯାଇଥିବା। ତ ଗୁଟେ ଜାଗାରେ ଆମେ ସବୁ ଗଛକେ ରଖି ନାଇଁ ପାରୁ। ଅଧା ମାଟି କାଢ଼ିଦେମା ଆଉ ସେ ତାର୍ ସାଙ୍ଗେ ଯେତେ ଚେର ବାହାରି ଆଉଛେ, କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଆଉ ଟବ୍ରେ ଆମେ ଏନ୍ତା ବସେଇ ବସେଇକରି ସବୁ ଗଛମାନଙ୍କୁ ରଖିଦେମା। ଯେତେ ବେଶୀ ଗଛ ଥିବା, ଆମକୁ ସେତେ ବେଶୀ ଜାଗା ଆଉ ସେତେ ବଡ଼ ଜାଗା ଦରକାର। ଯଦି ଜାଗା କମ୍ ଅଛେ, ତ ସେଇ ହିସାବରେ ଆମକୁ ହିଁ ରଖବାକେ ପଡ଼ବା। ଛୋଟ ଗମଲା ହେଇଥିଲେ ଦୁଇ ତିନିଟା ହିଁ ଗଛ, ଆଉ ବଡ଼ ଗମଲା ହେଇଥିଲେ ବେଶୀ ଗଛ ଆମେ ଚାହିଁଲେ ରଖିପାରମା ଗୁଟେ ଗମଲାରେ। ତ ଆମର୍ ଗଛମାନଙ୍କର ସାଇଜ୍ ଆରୁ ଗଛର କ୍ୱାଣ୍ଟିଟି ଦେଖିକିରି ହିଁ ଆମକୁ ରଖବାକେ ପଡ଼ବା। ଯେନ୍ମାନଙ୍କର ବଗିଚାରେ ଛାଇ ଜାଗା ଅଛେ, ସେମାନଙ୍କୁ କିଛି ବି ପ୍ରୋବ୍ଲେମ୍ ନାଇଁ ପଡ଼େ। ସେମାନେ ଚାହିଁଲେ ତାଙ୍କର ସବୁ ପୁରୁଣା ଗମଲାମାନଙ୍କୁ ହିଁ ଛାଇ ଜାଗାରେ ରଖିପାରବେ। ବାକି ମୋର୍ ଛାତ ଉପରେ ବେଶୀ ଛାଇ ଜାଗା ନାଇଁନ, ବହୁତ କମ୍ ଜାଗା ହିଁ ଛାଇ ଥିସି। ହେଥିର୍ ଲାଗି ମୁଇଁ ଗୁଟେ ଜାଗାରେ ହିଁ ସବୁ ଗଛମାନଙ୍କୁ ରଖବାକେ ଚାହୁଁଛେ। ସେପ୍ତି ଗଛଟା ଖରା ଦିନେ ଯଦି ଛାଇ ଜାଗାରେ ନାଇଁ ରହେଲା ବଏଲେ, ତାକେ ଯେତେ ପାଣି ଦେଲେ ବି ଆମେ ଖରା ଦିନେ ବଞ୍ଚେଇ କରି ରଖି ନାଇଁ ପାରୁ। ଖରା ଦିନରେ ଯେନ୍ତା ସେନ୍ତା କରି ବଞ୍ଚେଇ ଦେମା ବଏଲେ ବି ପହେଲା ପହେଲା ଯେତେବେଳେ ବର୍ଷା ଷ୍ଟାର୍ଟ ହେବା, ସେ ବର୍ଷା ପାଣି ପଡ଼ିକରି ସେ ଗଛ ବିଲକୁଲ ବି ଆଉ ବଞ୍ଚି ନାଇଁ ପାରେ, ଆଉ କୁହି ଯାଏସି। ସେଥିର୍ ଲାଗି ଆମକୁ ତାକେ ଛାଇ ଜାଗାରେ ରଖବାଟା ବହୁତ ଜରୁରୀ ଆଏ। ଏନ୍ତା କରି ଗୁଟେ ଜାଗାରେ ହିଁ ମୁଇଁ ସବୁ ଟବ୍ରେ ରଖିଦେଇଛେଁ। ଏବେ ଇତାର୍ ସାଇଡ଼୍ମାନଙ୍କୁ ଯେତେ ଗ୍ୟାପ୍ ଗ୍ୟାପ୍ ରହେଲା, ମାଟି ଦେଇଦେମା। ଆମେ ଖତ ମାଟି ଏହେଦେ ଦେମା ବଏଲେ ବହୁତ ଭଲ୍। ବାକି ମୁଇଁ ସାଦା ମାଟି ଦେଇ ଦଉଛେଁ। ଯଦି ଖତ ଅଛେ ତ ଖତ ମାଟି ଦେଇଦେଲେ ପୁରା ଆଉ କିଛି ବି ଏଥିରେ ଦେବାକେ ନାଇଁ ପଡ଼େ। ମୋର୍ ପାଖେ ଏହେଦେ ଖତ ନାଇଁନ, ମୁଇଁ ହେଥିର୍ ଲାଗି ସାଦା ମାଟି ଦେଇ ଦଉଛେଁ ଆଉ ଏଥିରେ କେତେ ଦିନ ପରେ ଲିକ୍ୱିଡ଼ ଫର୍ଟିଲାଇଜର ଦେଇଦେମି। ଖତ ଅଛେ ତ ଦେବେ, ନାହେଲେ ଲିକ୍ୱିଡ଼ ଫର୍ଟିଲାଇଜର ପଛେ ଦେଲେ ବି କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଆଉ ଗଛକେ ବଞ୍ଚେଇକରି ଏହେଦେ ରଖବାର୍ ଅଛେ, ତ ଏଥିରେ ବେଶୀ ଖତ ଦେବାକେ ନାଇଁ ପଡ଼େ କିଛି। ଗଛମାନଙ୍କୁ ଜାକି ଜାକି କରି ଏଥିରେ ରଖିକରି ଏଟାକେ ଗୁଟେ ଛାଇ ଜାଗାରେ ଆମେ ରଖିଦେମା। ଗୁଟେ ଜାଗାରେ ଯେହେତୁ ସବୁ ଗଛ ରହିଗଲା, ଆମକୁ ଏତିକି ହିଁ ଛାଇ ଜାଗା ହେଲେ ବି କିଛି ଆରୁ ପ୍ରୋବ୍ଲେମ୍ ନାଇଁ ହୁଏ। ଏନ ଦେଖୁନ୍, ମୋର୍ କେତେଟା ଗଛରେ ଏନ୍ତା ଫୁଲ ଆଉ କଢ଼ ଅଛେ, ମୁଇଁ ସେଟାକେ ନାଇଁ କାଢ଼ି। ଆପଣମାନେ ଚାହିଁଲେ ଏନ୍ତା ରଖି ବି ପାରବେ। ଆଉ ଯେତେବେଳେ ସେ ଗଛର ଫୁଲ ସବୁ ଶୁଖିଯିବା, ତାପରେ ଯାଇକରି କାଢ଼ମା। ଆମର ଇ ଗଛମାନଙ୍କୁ କଣା କଣି ପତ୍ର କି ଶୁଖା ପତ୍ର ଥିବା ବଏଲେ ବି ସବୁ କାଢ଼ିଦେମା। କାଁ କରି କି ଯଦି ପୁକ ଲାଗଲା ପତ୍ର ଡାଳ ଅଛେ ବଏଲେ ବାକି ସବୁ ଗଛମାନଙ୍କୁ ବି ସେଟା ସ୍ପ୍ରେଡ୍ କରବାର୍ ଚାନ୍ସ ଥିସି। ଗୁଟେ ଜାଗାରେ ଯେହେତୁ ସବୁ ଗଛ ରହେଲା, ଆମକୁ ହେଦେ ସଫା ସୁତର କରି କରି ହିଁ ଗଛକେ ରଖବାକେ ପଡ଼ବା। ଏଥିରେ ଆମେ ପାଣି ଦେଇଦେମା ଆଉ ଏ ଗଛକେ ଗୁଟେ ସାଇଡ଼୍ରେ ରଖିଦେମା। ଇ ଟବ୍କେ ଆମେ ହେଦେ ଛାଇ ଜାଗାରେ ହିଁ ରଖମା, ଡାଇରେକ୍ଟ ସନଲାଇଟ୍ ଆଇଲା ଜାଗାରେ ବିଲକୁଲ ବି ନାଇଁ ରଖୁଁ। ବାକି ଯେନ୍ ମାନଙ୍କର ବଗିଚାରେ ଛାଇ ବିଲକୁଲ ନାଇଁନ, ତ ଗୁଟେ ବଡ଼ ଗଛ ତଳେ, ଯେନ୍ ଗଛରେ ଟିକେ ବେଶୀ ପତ୍ର ଥିବା, ବଡ଼ ଥିବା, ସେନ୍ତା ଗଛ ତଳେ ବି ଚାହିଁଲେ ରଖିପାରବେ। ବାକି ଚେଷ୍ଟା କର୍ମା ଏଥିରେ ଯେନ୍ତା ଡାଇରେକ୍ଟ ସନଲାଇଟ୍ କମ୍ରୁ କମ୍ ଟାଇମ୍ ପଡୁଥିବା। ବେଶୀ ଟାଇମ୍ ଯଦି ଏଥିରେ ଖରା ପଡ଼ଲା ବଏଲେ ଗଛ ଫେର୍ ଖରାପ ହେବା। ଆଉ ପାଣି ମଝି ମଝିରେ ଦେଖିକରି ଚେକ୍ କରିକରି ମାଟି ଦେମା। ଏନ୍ତା କରି ଯଦି ଆମର୍ ସେପ୍ତି ଗଛକେ ଆମେ ଖରା ଦିନ ବଞ୍ଚେଇକରି ରଖଲା ବଏଲେ ଏଥିରୁ ଫେର୍ ନୂଆ ଗଜା ମାନେ ବାହାରବା ଯେନ୍ ବର୍ଷା ଦିନ, ସେଟାକେ କାଢ଼ିକରି ଆମେ ଫେରି ରଖିପାରମା ଆଉ ଶୀତ ଦିନ ଫେର୍ ନୂଆ ଗଛ ଲଗେଇ ପାରମା। ଆମକୁ ଆଉ ନର୍ସରୀରୁ ନୂଆ ଗଛ କିଣବାକେ ନାଇଁ ପଡ଼େ। ମୁଇଁ ଭାବୁଛେଁ ଇ ଟିପ୍ସ ସବୁ ଆପଣମାନଙ୍କର ହେଲ୍ପରେ ଆସ୍ବା ବୋଲିକରି। ଆପଣମାନେ ବି ନିଜର୍ ସେପ୍ତି ଗଛକେ ନାଇଁ ଆରୁ ମରେଇକରି ଏନ୍ତା କରି ରଖବାକେ ଚେଷ୍ଟା କର। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଜୟ ମା ସମଲେଇ।